ସବକେ ଜୁହାର। ସକାଲୁ ଉଠଲେ ସବକରର୍ ଗୁଟେ ହିଁ ଚିନ୍ତା ଥିସି କି ନାସ୍ତାରେ କାଣା ବନବା, ତାର୍ ସାଙ୍ଗେ ଛୁଆମାନକର୍ ଟିଫିନ୍ ବକ୍ସରେ କାଣା ଦିଆହେବା, ଯେନ୍ଟା କି ହେଲ୍ଦି ବି ଥିବା, ତାର୍ ସାଙ୍ଗେ ଟେଷ୍ଟି ବି ଥିବା। ତ ସେଥିର୍ଲାଗି ଚାଲ ଆଏଜ୍ ଆମେ ବନାମା ମାତ୍ର 10 ମିନିଟ୍ରେ ଗୁଟେ ହେଲ୍ଦି ନାସ୍ତା। ଇଟା ପୁରା ଫାଇବରରେ ଭରପୁର ଏ। ତାର୍ ସାଙ୍ଗେ ଗୁଟେ ବହୁତ ଟେଷ୍ଟି ଚଟନି ବନାମା, ସିମ୍ପଲ୍ ବି ଏ। ଇତାର୍ ଲାଗି ଆଗରୁ କିଛି ପ୍ରିପାରେସନ୍ କରବା ଲାଗି ନି ପଡ଼େ। ନାସ୍ତା ଆଉ ଚଟନିକେ ପୁରା ଇନଷ୍ଟାଣ୍ଟ ବନାମା। ତ ଚାଲ ରେସିପିଟା ଶୁରୁ କର୍ମା। ତ ପହେଲା ଇନେ ଚଟନି ବନାମା। କଢ଼େଇ ଗରମ କର୍ମା, 1 ଚାମଚ ତେଲ୍ ଦେମା। ତେଲ୍ ଗରମ ହେଇଯିବା ହେଲେ ଟିକେ ମିର୍ସିଙ୍ଗା ପତର୍ ଦେମା, ଟିକେ ଶୁଖା ମିର୍ଚା ଦେମା, ଟିକେ ଅଦା ଦେମା, ଚାର୍ ପାଞ୍ଚ କଲି ଇନେ ଲସୁନ୍ ଦେମା। ତାପରେ ଗୁଟେ ବଡ଼ ସାଇଜ୍ର ପିଆଜକେ କାଟି କରି ଦେମା, ଗୁଟେ ବଡ଼ ସାଇଜ୍ର ଟମାଟର କାଟି କରି ଦେମା, ଟେଷ୍ଟ ହିସାବଥି ଇନେ ନୁନ୍ ଦେମା। ଚାହେବ ବେଲେ ଇନେ ଟମାଟରର କ୍ୱାଣ୍ଟିଟି ଆଉ ଟିକେ ବି ବଢ଼େଇ ପାରବ, ଦୁଇ ତିନିଟା ଟମାଟର ବି ଦେଇପାରବ। ଏଛେନ୍ ଭଲ୍ କରି ଇତାକେ ମିକ୍ସ କରି କରି ଆମେ ଲୋ ଫ୍ଲେମ୍ ଥି ଇତାକେ ଢାପିକରି ଟମାଟର ସିଝବାର୍ ତକ୍ ଆମେ ଇତାକେ ଫ୍ରାଏ କରିଦେମା। ତ ଇନେ ଦେଖ, ଟିକେ ଦେରି ପରେ ଟମାଟର ଭଲ୍ କରି ଇନେ ସିଝି ଗଲାନ, ପିଆଜ ବି ସଫ୍ଟ ହେଇଗଲାନ। ଏଛେନ୍ ଇତାକେ ବାହାର କରିଦେମା, ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଇନେ ବ୍ୟାଟର ବନାମା, ହେତା ଲାଗି ମୁଇଁ ଇନେ ନେଇଛେଁ ଗୁଟେ ଗିନା ଓଟ୍ସ, ଇଟା ପ୍ଲେନ୍ ଓଟ୍ସ ଏ। ଓଟ୍ସ ଜାଗା ଥି ଯଦି ଚାହେବ ବେଲେ ଇନେ ଗୁଟେ ଗିନା ଚୁଡ଼ା ବି ନେଇ ପାରବ। ଚୁଡ଼ାକେ ଧୋଇକରି ଇନେ ଗ୍ରାଇଣ୍ଡର ଜାର୍ ଥି ଦେଇଦେବ। ଇନେ ଓଟ୍ସକେ ଦେଇଦେମା। ଓଟ୍ସ ଦେଲା ପରେ ଅଧା ଗିନା ମୁଇଁ ଇନେ ଦେଇଛେଁ ଚାଉଲ୍ ଗୁଣ୍ଡ। ଚାଉଲ୍ ଗୁଣ୍ଡ ଜାଗା ଥି ସୁଜି ବି ନେଇ ପାରବ। ଟିକେ ଅଦା ଦେମା, ଦୁଇ ତିନ୍ କଲି ଲସୁନ୍ ଦେମା, ତାପରେ ଗୁଟେ ପିଆଜକେ କାଟି କରି ଦେମା, ଟେଷ୍ଟ ହିସାବ ଥି ଇନେ ମିର୍ଚା ଦେମା। ମୁଇଁ ଦୁଇଟା ଦେଇଛେଁ କଞ୍ଚା ମିର୍ଚା, ଛୁଆମାନକର୍ ଲାଗି ବନଉଛ ବେଲେ ମିର୍ଚାକେ ସ୍କିପ୍ କରିଦେବ। ଫିର୍ ଅଧା ଗିନା ଆମେ ଇନେ ପାଏନ୍ ଦେମା ଆଉ ଭଲ୍ କରି ଇତାକେ ଗ୍ରାଇଣ୍ଡ କରିଦେମା। ବ୍ୟାଟର ଦେଖ, ଇନେ ପୁରା ଗାଢ଼ା ଅଛେ, ତ ହେଥିର୍ଲାଗି ଗ୍ରାଇଣ୍ଡର ଜାର୍ ଥି ଆମେ ଆଉ ଅଧା ଗିନା ପାଏନ୍ ଦେମା, ଆଉ ଯେତ୍କି ବି ବ୍ୟାଟର ବଚିଥିବା ସବୁ ଇଥି ଆମେ ବାହାର କରିଦେମା ଆଉ ଇତାକେ ଭଲ୍ କରି ମିକ୍ସ କର୍ମା। ଇ ନାସ୍ତାଟା ବନାବା ଲାଗି ବହୁତ ଇଜି ଏ ଆଉ ଖାଇବା ଲାଗି ବହୁତ ଟେଷ୍ଟି ଲାଗ୍ସି। ଛୋଟ୍ ନୁ ବଡ଼୍ ଏଟା ସବକେ ବହୁତ ପସନ୍ଦ ଲାଗ୍ବା। ଦେଖ, ଏଟାକେ ଭଲ୍ କରି ଏଛେନ୍ ମିକ୍ସ କଲାନ। ଏଟାକେ ବନାବା ଲାଗି ଏକ୍ସଟ୍ରା ଆମକେ ଇନୋ କି ସୋଡ଼ାର କିଛି ବି ଦରକାର ନି ପଡ଼େ। ଏଛେନ୍ ଇନେ ଟେଷ୍ଟ ହିସାବ ଥି ନୁନ୍ ଦେଇଦେମା ଆଉ ଭଲ୍ କରି ଇତାକେ ମିକ୍ସ କର୍ମା। ନାସ୍ତାଟା ତ ଛୁଆମାନକର୍ ଟିଫିନ୍ ବକ୍ସ ଲାଗି ପୁରା ପରଫେକ୍ଟ ଅଛେ। ବହୁତ ଜଲ୍ଦି ଏଟା ବନି ଯିସି, ସକାଲୁ ଆରାମସେ ଏଟାକେ ବନେଇ ପାରବ। ତ ଇନେ ଦେଖ, ବ୍ୟାଟର ପୁରା ରେଡି ହେଇଯାଇଛେ। ମେଜରମେଣ୍ଟ ଲାଗି କିଛି ବି କପ୍ କି ଗିନା ଥି ପରଫେକ୍ଟ ହିସାବରେ ମେଜରମେଣ୍ଟ କରବ ବେଲେ ବଢ଼ିଆ ବ୍ୟାଟରଟା ବନବା। ଇନେ ଦେଖ, ଚଟନିକେ ବି ମୁଇଁ ଗ୍ରାଇଣ୍ଡ କରିଦେଇଛେଁ। ଗ୍ରାଇଣ୍ଡର ଜାର୍ ଥି ଟିକେ ପାଏନ୍ ଦେଇକିରି ଯେତ୍କି ଚଟନି ବଚିଥିବା ସବୁ ବାହାର କରିଦେମା। ଇନେ ଚଟନି ଥି ଗୁଟେ ତଡ଼କା ଲଗାମା, ମିର୍ସିଙ୍ଗା ପତର୍, ସୋରଷୋ ଆଉ ଶୁଖା ମିର୍ଚାର। ଚାହେବ ବେଲେ ବିନା ତଡ଼କା ଥି ବି ଚଟନିକେ ଖାଇ ପାରବ, ବଢ଼ିଆ ଲାଗ୍ବା। ବାକି ତଡ଼କା ଲଗାଲେ ଚଟନିର ଟେଷ୍ଟ ଆଉ ଟିକେ ବଢ଼ିଯିସି। ଏଛେନ୍ ନାସ୍ତା ଟିକେ ବନାବା ଲାଗି ତାୱାକେ ଗରମ କର୍ମା। ଗ୍ୟାସ୍ର ଫ୍ଲେମ୍ ଆମେ ମିଡ଼ିୟମ୍ ରଖିଥିମା। ତେଲ୍ ଭଲ୍ କରି ଇନେ ଲଗେଇଦେମା। ତାପରେ ଇନେ ଗୁଟେ ଡୁଆ ବ୍ୟାଟର ଦେମା ଆଉ ଭଲ୍ କରି ଇତାକେ ଚକିଲ୍ ପିଠା ଲେଖେ ଭଲ୍ କରି ଫେଲେଇ ଦେମା। ବେଶୀ ପତଲା ନି କରବ କି ବେଶୀ ମୋଟା ନି କରବ, ମିଡ଼ିୟମ୍ ଥିକନେସ୍ ଥି ରଖମା। ତାପରେ ଫେଲାଲା ପରେ ଏଟାକେ ଢାକନ୍ ବନ୍ଦ କରିକିରି ମିଡ଼ିୟମ୍ ଫ୍ଲେମ୍ ଥି ଗୁଟେ ସାଇଡ୍ ହେବାର୍ ତକ୍ ଛାଡ଼ିଦେମା। ଉପରଟା ଯେତେବେଲେ ପୁରା ଶୁଖା ହେଇଯିବା ବେଲେ ଆମେ ଏଟାକେ ଉଲ୍ଟେଇ ଦେମା ଆଉ ଗୁଟେ ସାଇଡ୍ ବି ଭଲ୍ କରି ଏଟାକେ ଲାଲ୍ ହେବାର୍ ତକ୍ ଆମେ ଏଟାକେ ସେଙ୍କିଦେମା। ତାପରେ ଏଟାକେ ବାହାର କର୍ମା। ବାକି ବି ଯେତ୍କି ବଚିଥିବା ସବୁକେ ଆମେ ଏନ୍ତା ବନାମା। ତ ମୁଇଁ ଇନେ ଆଉ ଗୁଟେ ବନାବାର୍ ଦେଖଉଛେଁ। ଦେଖ, ଏନ୍ତା ସେମ୍ ପ୍ରୋସେସ୍ ଥି ବାକି ଯେତ୍କି ବଚିଥିବା ବ୍ୟାଟରକେ ବନେଇଦେବ। ବନାବା ଲାଗି ବେଶୀ ଟାଇମ୍ ନି ଲାଗେ, 1.5 ନୁ 2 ମିନିଟ୍ ଥି ଗୁଟେ ପିଠାଟା ଆରାମସେ ହେଇଯିସି। ତ ଇନେ ଦେଖ, ମୁଇଁ ସବୁ ପିଠାକେ ଏନ୍ତା ବନେଇ ଦେଇଛେଁ। ତ ଥରେ ଇଟାକେ ଜରୁର ବନେଇକିରି ଦେଖବ, ଇଟା ଛୋଟ୍ ନୁ ବଡ଼୍ ସବକେ ବହୁତ ପସନ୍ଦ ଲାଗ୍ବା। ଦେଖ, ଆମେ ଇଥି ଇନୋ ନି ଦେଇ, ସୁଡ଼ା ନି ଦେଇ, ହେଲେ ବି ଇଟା କେତେ ସଫ୍ଟ ହେଇଛେ ଆଉ ବହୁତ ନରମ ହେଇଛେ। ଖାଇବାର୍ ଲାଗି ତ ବହୁତ ଟେଷ୍ଟି ଲାଗ୍ସି। ଇ ନାସ୍ତାଟା ଇ ଚଟନି ଥି ଖାଇବାର୍ ଲାଗି ପୁରା ବହୁତ ବଢ଼ିଆ ଲାଗ୍ସି। ତ ଆଜି ରେସିପିଟା କେନ୍ତା ଲାଗଲା, କମେଣ୍ଟ କରିକିରି ବତାବ। ଭଲ୍ ଲାଗଲା ହେଲେ ଲାଇକ୍, ସେୟାର କରବ। ଆଉ ଚ୍ୟାନେଲରେ ନୂଆ ଅଛ ବେଲେ ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ନି ଭୁଲବ, ଏନ୍ତା ସବୁ ବଢ଼ିଆ ବଢ଼ିଆ ରେସିପି ଦେଖବାର୍ ଲାଗି। Thank you.